ଯାକ ଉଖି ବାକି ବଢ଼ିଆ ଯାଉଛେ ସବୁଥିର। ଝଗଡ଼ା ବାଧ୍ୟ, ଜାଣିଛ ତ? କେନ୍ତା କରି କଲି ବାହାର କରବ, କେନ୍ତା କରି ଝଗଡ଼ା ବାହାର କରବ। ରୁକି ଟିକେ। ନାଇଁ ଆନି ମୋର୍ ଲାଗି। କାଣା ନି ଆନି? ଏଟା ଯେ। ବେଲେ ଇ ଥିଲେ ମା ଖାଇବେ। ହାଇ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଜଣେ କେଉଁ ନୁକୁଛେ ମୁଇଁ ବୁଝି ନାଇଁ ପାରବାର୍। ଆଉ ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଯେନ୍ତା କି ଦେଖୁଥିବେ, ଘରର କିଛି କାମ ନି ସରବାର୍ ତା। ଆଉ ଆଜି ଜଣେ ସ୍ପେଶାଲ ଲୋକର ବାର୍ଥଡେ, ମନୁର ନାଇଁ ସେ, ଜଣେ ସ୍ପେଶାଲ ଲୋକର ବାର୍ଥଡେ, କିନ୍ତୁ ଆମେ ଦି ଲୋକ ସେ ତାକୁ ୱିଶ୍ ନାଇଁ କରବାର୍। କାଏଁ ଲାଗି? ଏନ୍ତା ହିଁ ମନ୍ ନି କରଲା। ମନ୍ ନି କରବାର୍ ୱିଶ୍ କରବାର। ତ ଆଜିର କାମ ଧାମ ଷ୍ଟାର୍ଟ କର୍ମା। କିଛି ଏନ୍ତା କିଛି କରବାର୍ ନା। ମେନ୍ ହେଲା ରୋକଡ଼ା ନେନ, ରୋକଡ଼ା। ଓ! ପଇସା କାଢ଼ ନେଲା। ପଇସା ଥିଲେ ତୋର ବାପାର ବାର୍ଥଡେ ମନାତା। ପଇସା କାଢ଼ ନେଲା। ପଇସା ଥିଲେ ତୋର ବାପାର ବାର୍ଥଡେ ମନାତା। ମାର ଦେମି, ନି କାଢ଼ ନେଲା। ମାର ଦେମି। ମାର। ମାର ଦେମି। ମାର। ଥମ୍ବନେଲ୍ ନେଲୁ, ଥମ୍ବନେଲ୍। ଯା ମାଫ କରିଦେ। କାନା କରୁଛେ ମୁଇଁ? କାନା କରୁଛ? କାନା କରୁଛେ, କାନା? ଜଲଦି କର। ଆଉ ମୋର୍ ଲାଗି ଆଜି ଲଞ୍ଚର ରୁଟି ଖାଇବି। ଲଞ୍ଚରେ ରୁଟି ଖାଇବି। ପଲ୍ ରାନ୍ଧମା, ଚିକେନ୍ ଆନମି ବୋଲଛନ୍, ଆଉ ଜିରା ରାଇସ୍ ଟିକେ ବନେଇମା, କିଛି ନାଇଁ। ଏଥିରେ ସବୁ ସାମାନ, ଖଡ଼ା ମସଲା, ଜିରା ସବୁ ଅଛେ, ପକେଇଦେମା। ତ ଜିରା ରାଇସ୍ ବସିଗଲା। ବଟ୍ ବାସନ ମାଜବାର ଅଛେ ତ। ମାନେ ବାସନ ମଜା ସରିଗଲା ଦେଖୁନ୍। ଆଉ ଏବେକା ଝାଡ଼ୁ ଟିକେ ମାରମା, ବାଲକୋନି ମାରି ସାରିନି ନ। କାଣା କରୁଛ? ନମସ୍ତେ। କେତେ ବର୍ଷା ଷ୍ଟାର୍ଟ ହେଲା ଏଠାନୁ। ଇଏ ବର୍ଷା ହେବା, ଲୋକମାନେ ବୁଡ଼ି ଗଲେ ମରିଯିବେ ସବେ, ପପୁଲେସନ୍ କମ୍ ହେଇଯିବ ଇଣ୍ଡିଆର। ଜହ କିଛି ନି କରୁ ମାଂସର। ଜହ ବୋଇଲେ ଜହ କିଛି ନି କରୁ। ନନଭେଜ୍ ଅଛେ, ନନଭେଜ୍ ଲଗେଇକରି ବନେଇଦେମା। ନନଭେଜ୍? ନନଭେଜ୍ ମସଲା। କେନ୍ତା? ଇନେ ଲୋକମାନେ ମରୁଛନ୍, ଇହାଦେ ଏତେ ପବନରେ ତୁମେ ଇନେ ମାଂସ ବନଉଛ। ଦେଖ, କେନ୍ତା ସିମ୍ପଲରେ ବନାମି, କିଛି ଦେବାର୍ ନି ନ, ହେନ୍ତା ବି 2 ଉପରେ ହେଲାନ, ଜୁଗି ଜୁଗି ଅଧା। ଭାତ କେନ୍ତାଟା ବନେଇ, ସାଧା ଭାତ କି? ଜିରା ରାଇସ୍ ବନାମି ଟିକେ ଦେଖବୁ। କେତେ ଭଲ୍ ଲାଗ୍ବା? କେଁ ଜାନି, ମୁଇଁ ତ ସାଧା ହିସାବରେ କମ୍ ଚାଉଲ୍ ରାନ୍ଧିଛେଁ ବୁଆ, କେନ୍ତା କରବୁ ଯେ କିଆନେ। ଜଲଦି ବନାବ, ଭୋକ୍ କରଲାନ। ଆଲୁ ପକାବ? ନାଇଁ, ସାଧା ବନେଇ ଦଉଛେଁ, ଝୋଲ୍ କରିଦଉଛେଁ, ସାଧା ନର୍ମାଲି। ଝୋଲ୍ ବନାବ। ସନ୍ତଲା ବୋଲେ ସନ୍ତଲା ବନେଇ ଦେମି, ବାକି ଭାତ ଥି କାଣା ସାନବୁ ଯେ ତୁଇ ଭାବ। ହଁ, ଠିକ୍ ଅଛେ। ଟିକେ କମ୍ ଝୋଲ୍ କରବ ବାକି। ବୁଝିଲ? ସାଧା ବନେଇ ଦଉଛେଁ। ବର୍ଷା ହେଲା ଆରମ୍ଭ। ଆଜି ପିନ୍ଧୁ କପଡ଼ା ଶୁଖୁଆ ପିନ୍ଧୁ। ଉଦା ଉଦା କପଡ଼ା ପିନ୍ଧ, ଉଦା କପଡ଼ା। କାଣା କାଣା ପକଉଛ ହୁଇଲ୍ ସାଙ୍ଗେ? ଇଟା ପାଚୁରି ଦେମି ଗୋ, ତେଜପତର। ହେଟା ହୁଇଲ୍ ଆଗରୁ ପକାସନ୍ କେଁ ତେଜପତର? କାହିଁ ନି ପକେଇସ୍? ଇହାଦେ। କେଜି ମାଂସ ଆନିଛନ୍। ଅଧା କେଜି। ଅଧା କେଜି ନେଇ। ଅଧା କେଜି ନେଇ, କେତେ 2.5 ଗ୍ରାମ ହେବା। 50 ଟଙ୍କାରେ ଆନିଛନ୍। କେତେ ହେବା ଇଟା, କେତେ ଗ୍ରାମ? ଟମାଟୋ କିଛି ହେଟା ନି ପକାବ? କାଁ ଜାନି? ସବୁଆଡ଼େ ପୁରା। କ୍ୟାମେରାରେ ଦିଶବା ବର୍ଷା? ବର୍ଷା ଧୁକା ଦିଶୁଛେ, ଧୁକା, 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 ଧୁକା। ଉଡ଼େଇ ନେଇ ଯିବା। ଆଉ ଏଇଟା ମନୁ, ମନୁକେ ଉଡ଼େଇ ନେବା। ମତେ ନାଇଁ ପାରେ। ମନୁକେ ଲଢ଼ାଇ କର, ତମ ପଛେ ବେଲେ ଏବେ ଲଢ଼ାଇ କର। ବର୍ଷାରେ ଯେତେବେଲେ ଲୋକ୍ କପଡ଼ା ତା ଘିଚୁଛନ୍ ବର୍ଷା ହେବା ବୋଲିକରି, ଆମର୍ ଘରେ କପଡ଼ା ତା ଶୁଖଉଛୁଁ। ବାପା, ତମକୁ ସୋର ଅଛେ କି ନା? ହେପି ବାଲା ବର୍ଥଡେ ଅଛେ ଆଜି। ବିନା ହେପିର। ହେପି ବାଲା ବର୍ଥଡେ ନି, ସେ ସ୍ୟାଡ୍ ବାଲା ବର୍ଥଡେ। ହେପି ବର୍ଥଡେ ଅଛେ, ଖାଲି ହେପି ନି ନ। ସ୍ୟାଡ୍ ବାଲା ବର୍ଥଡେ। ବର୍ଥଡେ କେ ଏଝା 23 ସାଲ ପୁରି ଗଲା। ଧନ୍ୟବାଦ। ମୁଡ଼ର ବାଲ୍ ସେ କାଇଁ ଗଲା? 23, ଏଟା 24 କେ ମୋର୍ ଚାଲଲା। ହେ, 24 ବରଷ ହଉଛେ। ଟୁକେଲ ଖୋଜମା ତମର ଲାଗି, ବିହା କର୍ମା। 24 ବରଷ ଜିମି କହୁଛନ୍ ହେଟା। ନାଇଁ, 24 ବରଷ ଚାଲଲା ମୋର୍। 23 ଚାଲିଥିଲା। ଦି ବାପ ଉଖି ବାକି ବଢ଼ିଆ ଜାନୁଛ ସବୁ। ଝଗଡ଼ା ବାଧ୍ୟ। ଜାନୁଛ ତ? କେନ୍ତା କରି କଲି ବାହାର କରବ, କେନ୍ତା କରି ଝଗଡ଼ା ବାହାର କରବ। ନାଇଁ ଆନି ମୋର୍ ଲାଗି। କାଣା ନି ଆନି? ଇଟା ଯେ। ବେଲେ ଇ ଥିଲେ ମା ଖାଇବେ। ଚିକେନ୍। ମା କେ ନି ଦେମୁ। ଚିକେନ୍। ମା ଖାଇବ। ମତେ ଇନେ ଦେଇଦିଅ। ଚିକେନ୍ ଆର୍ ଜିରା ରାଇସ୍ ଆଉ ଦହି। ଆର୍ ବେଶୀ ମିର୍ଚା ଫିର୍ଚା କିଛି ନା। ଆର୍ ଆଜି ଗୁଟେ ବୁଢ଼ାର ବର୍ଥଡେ, ବାକି ମୁଇଁ ୱିଶ୍ ନି କରେ ଆଜିକା। ନି ହେନ୍ତା କର, ନି ହେନ୍ତା କର, ନି ହେନ୍ତା କର, ଏକ୍ସଟ୍ରା ବୁଦ୍ଧି ବିଲକୁଲ ନି ଲଗ, ଥୁଇ ଦିଅ ନେ। ଆମ୍ ଖାଏମୁ, ଆମ୍। ଆମ୍ କାଟି ଦେଇଛେଁ, ସେମାନେ ଖାଇକରି ଆଉଛନ୍। ରାତିର ଡିନର ରେଡ଼ି କର୍ମା, ତାର୍ ଆଗରୁ ବାସନ କୁସନ ସଫା ମାଜମା। ଅଟା ଚିଟକା ସରା, ତରକାରୀ ବି ଅଲମୋଷ୍ଟ ହେଇ ଆସଲାନ। ଏଟାକେ ଢାପି ଦଉଁ ମିନିଟେ। ଆଉ ତରକାରୀ ବି ହେଇଗଲାନ। ଟିକେ ପାନି ଦେବାର ଅଛି ଖାଲି, ତ ପାନି ଦେଇକରି ସିଟି ମାରିଦେମା। ଆଜି ବନା ହେଇଛେ ଆଲୁ, କୋବି, ଆଲୁ, ଫୁଲକୋବି ଆଉ ଚନା, ମଟର ଚନା ତରକାରୀ। ସିଟି ଦୁଇଟା ମରିଦେମା। ମୋର୍ ହିସାବେ କୋବି ବିନି ଯିବା, ବାକି ଆଲୁ ଟିକେ କାଁ ହେଲେ ନି ସିଝି, ଖରାପ ଆଲୁ କେନ୍ତା ଆଲୁ ଯେ। ଦୁଇ ତିନିଟା ସିଟି ମରାବାର ପଡ଼ବା। କାଣା କରୁଛ? ପୁଡ଼େଇ ଦେଲେ ରୁଟି। ରୁଟି ଏନ୍ତା ଏକା ହେସି ତାପରେ ରୁଟି ହ୍ୱାଇଟ୍ ଦିସି। ତମେ ଖାଇବ ସେ। ରୁଟି ଆଉ କୋବି ଆଲୁ ଚନା ତରକାରୀ।